ଜୟ ମା ସମଲେଇ, ଜୟ କୋଶଲ। ଏଇଟା ଆମର୍ ଗାଁର କିନି ମନ୍ଦିର ପ୍ରତିଷ୍ଠା ଥିଲା ବେଲେ ବହୁତ ଦିନ ହେଇଯାଇଥିଲା ନ, ଟିକେ ଭିଡିଓ ଦେଇଥିଲି, ବାକି ଏଇଟା ଅଧା ଭିଡିଓ ମାନେ ଥିଲା ବେଲେ ଆଜି ଦେଇଦେମି ବୋଲି ଭାବଲି। ବେଲେ ଏଇଟା କିନି ସେ ଆଦିବାସୀ ନାଚ କହେସନ୍, ବେଲେ କଲସ୍ ଯାତ୍ରା ବେଲେ ଇ ସବୁ ଏନ୍ତା ଆୟୋଜନ ମାନେ କରାହେଇଥିଲା ଆମର୍ ଗାଁରେ। ବେଲେ ଭଲ୍ କରୁଥିଲେ, ଭଲ୍ ଲାଗୁଥିଲା ବି। ବହୁତ ଦିନ ପରେ ଆମର୍ ଗାଁରେ ଏଇଟା ଗୁଟେ ଯାତ୍ରା ହେଇଥିଲା ଆଉ ସମସ୍ତେ ମିଲିମିଶି କରି ବି କରିଥିଲେ, ଗାଁ ଯାକର୍ ସମସ୍ତେ। ଏଇଟା ନିନିକେ କିନି ଭିଡିଓ ଟିକେ ବନାବୁ ତ, ଏଇଟା କର୍ମା ବୋଲିଥିଲି ବେଲେ ହଁ ବୋଲିଥିଲା ଯେ ଭିଡିଓ ଦେଇଥିଲା। ବେଲେ ଏଥିରେ ପରେ କିନି ଯେନ୍ ରାଉଣ୍ଡ ନାଇଁ ହେଇଛେ କେଁ, ଇନେ କେନ୍ତା କରି ଗୁଟେ ନିଆଁ ବାହାର କରିଥିଲେ ଆଉ ସେମାନେ କରୁଛନ୍ ବି ବେଲେ ଜାନବେ ଏକା, ଆମେ ଜାନମା କେଁ, ବାକି ଦେଖବାର୍ ଲାଗି ସେଟା କରାହେଇଥିଲା। ଏଇଟା ଦେଖୁନ୍, ଏନ୍ତା କରି କରିଥିଲେ ପୁରା। ଲୋଇସିଙ୍ଗା କେନ୍ ଆଡ଼ର ଗୁଟେ ହେନ୍ତା କହୁଥିଲେ ଇମାନଙ୍କୁ ସେନର। ଦେଖୁନ୍, ଏଟା କେନ୍ତା ଯାଉଛନ୍ ପୁରା, ସାଧା ଲୁକ୍ ତ ଡରି ଯିବେ ଏନ୍ତା କଲେ। ଆଉ ଛୁଆମାନେ ତ ବହୁତ ଡରନ୍ ଦେଖିକରି, ସବୁ ସେ କଲା କୁଲିଟା ବି ମାଖି ଦେଇଥିଲେ। ତାପରେ ଇନ ଦେଖୁନ୍, ଏଇଟା କାଲି, ହଁ, କାଲିଟେ ବି ବାହାରିଥିଲେ। ତାପରେ ହେଟା ଆନିକରି ବି କିନି ଏଇଟା ଗୁଟେ ଦୁଲଦୁଲି ପାର୍ଟିଟେ ଆନିଥିଲେ, ଆଉ ଗୁଟେ ଘଣ୍ଟ ପାର୍ଟିଟେ ବି ଆନିଥିଲେ ଆମର୍ ଗାଁରେ। ତାପରେ ଏଇଟା କଲସ୍ ଯାତ୍ରା ବେଲେ ଦେଖୁନ୍, ଏନ୍ତା ନାଚି ନାଚି ସମସ୍ତେ ଯାଉଥିଲେ। ଆମର୍ ଗାଁରୁ ପୁରା ବାହାରଲୁ ଯେ କିନି ଆମର୍ ପାଖର ଗାଁ ବାଟୁ କରି ଆମର୍ ଗାଁର ବନକେ ଫେର୍ ଆସ୍ଲୁ ଆଉ ସେନୁ ପାଏନ୍ ବୁଡ଼ା ବୁଡ଼ି କଲୁ ବେଲେ କିନି ଖରା ଟିକେ ଟିକେ କରୁଥିଲା ବେଲେ ବାଟେ ସବୁନ ପୁରା ପାଏନ୍ ପିତେ ଯାଉଥିଲେ ସବୁ ଏକା ସୋସ୍ ବି କରି। ତାପରେ ଏଇଟା ଆସିଥିଲୁ ନ, ଦେଖୁନ୍, ପାଏନ୍ ବୁଡ଼ି କରି ଏଇଟା ସବୁ ମହାପ୍ରଭୁ ମାନଙ୍କୁ ଅନା ହେଇଥିଲା। ସମଲେଇ ମା ହନୁମାନ ଥିଲେ ଆଉ ଏଇଟା ବାକି ସବୁ ମହାପ୍ରଭୁ ମାନେ ଦେଖୁନ୍, ଏଇଟା ଗଧା ଗଧି କରାବାର୍ ଲାଗି ରଖା ହେଇଥିଲେ, ସେ ବେଦି ଯେନ୍ ବନା ହେଇଥିଲା। ତାପରେ ମହାପ୍ରଭୁ ମାନଙ୍କୁ କିନି ଗୁଧି ଗୁଧା କରି ଆଉ ମଣ୍ଡପ ଭିତରକେ ନେସନ୍ ବି ପଛେକା। ଏଇଟା ପହେଲା ଯେନ୍ଟା ଯେନ୍ତା କରବାର୍ କଥା ସେନ୍ତା କରବାର୍ ଲାଗି ନ ରଖା ହେଇଛନ୍ ମହାପ୍ରଭୁ ମାନେ। ଛଅଟା ମନ୍ଦିର ଦେଖୁନ୍, ଛଅଟା ଏଇଟା ଅଛି କୁମ୍ଭ। ଏଇଟା ଦେଖୁନ୍ ଶିବ ଲିଙ୍ଗ। ତାପରେ ଏଇଟା ଆମେ ଯେନ୍ ଯେତେ ବସିଥିଲୁ କର୍ତ୍ତା ମାନେ କିନି ପୂଜା ମଣ୍ଡପ, ଏଇଟା ଦେଖୁନ୍, ପୁରା ଗୁଟେ ରାଉଣ୍ଡ ପୁରା ଦେଖା ହଉଛି। ଏଇଟା ଦେଖୁନ୍, ଚାରିଟା ଇନ କିନି ଏଇଟା ଯଜ୍ଞର ଏଇଟା କୁଣ୍ଡ ବନା ହେଇଥିଲା। ଆଉ ଏନ୍ତା କରି ଆମେ ଇନ ସମସ୍ତେ ଏଇଟା ମିଶିକରି ପୂଜା କରୁଥିଲୁ। ପୁରା ଏଇଟା ପୂଜା ମଣ୍ଡପ ଶିବ ମନ୍ଦିର ପାଖେ ନ ବନା ହେଇଥିଲା। ଆମେ ଇଆଡ଼େ ସୂର୍ଯ୍ୟ ପୂଜା କରିଗଲା ବେଲେ ସବୁ ଏଇଟା ପଡ଼ିଥିସି ଖାଲି, ବେଲେ ଇନ ଭିଡିଓ ଟିକେ ବନେଇ କରିଥିସି ବେଲେ କିନି ଏଇଟା କରିଦେସନ୍। ତାପରେ ଇଆଡ଼େ ଅଧା ମହାପ୍ରଭୁ ମାନଙ୍କୁ ଇନ ଅନା ହେଇଥିସି ଆଉ ମୁକୁଟ ମୁକ୍ତା ବି, ତାପରେ କପଡ଼ା ଯେନ୍ ଯେନ୍ଟା ତାହାକୁ ବାନ୍ଧବାର୍ କଥା, ଫୁଲ୍ ମାଲା ହେନ୍ତା ଦେଇକରି କିନି ସବୁ ସଜାସଜି ହେଇକରି ରଖିଥିସନ୍। ଦେଖୁନ୍, ଏଇଟା ସେ ଯଜ୍ଞ ମଣ୍ଡପ, ଇନ ହଉଥିଲା ସବୁ ପୂଜା ପାଠ। ଯେତେ କର୍ତ୍ତା ମାନେ ସମସ୍ତେ ଭିତରେ ରହିକରି ପୂଜା କରୁଥିଲୁ। ତାପରେ ଏଇଟା ମହାପ୍ରଭୁ ମାନଙ୍କର ସ୍ନାନ କରାହଉଥିଲା ବେଲେ କିନି ସମସ୍ତେ ଏଇଟା ଗଧଉଥିଲେ ବେଲେ ସାହିଲକେ ବି କିନି ଏଇଟା ଡାକିଲୁ ବେଲେ ସାହିଲ ବି ଗଧଉଥିସି। ଛୁଆମାନେ ବି ଆଏସନ୍, ଛୁଆମାନଙ୍କର ତ ବେଶୀ ଔଷଧ। ଆମେ ଯେତେ ଜଣ ବସିଥିଲୁ ଗଧି ଗଧା ସାଇଲୁ, ତାରପରେ ସମସ୍ତେ ଗଧାଲେ। ତାପରେ ଏଇଟା ରାତିଟା ଟିକେ ଥିଲା, ଦେଖୁନ୍, ସେ କଂସ ଯାଉଥିଲେ, ଏତେ ନ ଭିଡିଓ କରିଥିଲେ, ବାକି ଆଉ ବି ଅଛି ଯେ ଲମ୍ବା ହେଇଯିବା ବୋଲେ ନି ଦେ। ଆଜିର ଭିଡିଓ ଏତେ। Thank you.